ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଏନ୍ତା କରି କେକ୍ ବନାମା। ଆମେ ସବୁବେଲେ ତ କେତେ ପ୍ରକାରର କେକ୍ ବନଉଛୁଁ, ହେଲେ ଥରେ ଆମେ ମେରିଗୋଲ୍ଡ ବିସ୍କୁଟ୍ ଦେଇକରି ଆମେ ଏନ୍ତା କରି ଥରେ କେକ୍ ବନେଇ ଦେଖମା। ପିଲା ଛୁଆମାନେ ବି ଆରାମସେ ଖେଇ ପାରବେ, ଆର୍ ଘିନଲା କେକ୍ରୁ ବି ଆମର୍ କେକ୍ ଆର୍ ଟିକେ ବଢ଼ିଆ ଲାଗ୍ବା। ଆର୍ ସବୁବେଲେ ଆମେ ତ ମଇଦାର, ଅଟାର ବନଉଛୁଁ, ଆମେ ଥରେ ମେରିଗୋଲ୍ଡ ବିସ୍କୁଟ୍କେ ଥରେ ଏନ୍ତା କରି ବନେଇ ଦେଖମା, ଯେନ୍ଟାକି ଆମର୍ ପାଖେ ମିଲୁଥିବା, କମ୍ ଖର୍ଚ୍ଚାରେ, କମ୍ ଜିନିଷ୍ରେ ଆମର୍ କେକ୍ ବନି ପାରବା। ଆମେ ଏନ୍ତା କରି ବନାମା। ମୁଇଁ ଇଟା ମେରିଗୋଲ୍ଡ ବିସ୍କୁଟ୍ ନେଇଛେଁ, 10-12ଟା ବାଗି ହେବା, ଯେନ୍ଟାକି ଅଷାଢ଼ ମାସେ ଟିକେ ରହିଗଲେ ଟିକେ ଲେସ୍ କଲା ବି ହେଇଯାଏସି, ସେଟାକେ ଆମେ ନି ଫିକି କରି ଏନ୍ତା କରି ଆମେ ବନାମା। ଏଟାକେ ପହିଲା ମୁଇଁ ଭାଙ୍ଗି ଦଉଛେଁ, ତାପରେ ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା, ଯେନ୍ତା ପୁରା ପଲିସ୍ ହେଇଯିବା। କେତେବେଲେ କେନ୍ତା ପାକେଟଟା ଯଦି କି ଡବାରେ ରଖିଥିମା ବେଲେ ବର୍ଷା ମାସର ଦିନେ ଟିକେ ଲେସ୍ କଲେ ଖାଇବାକେ ମନ୍ ନି ଲାଗେ। ଆମେ ନି ପକେଇ କରି ଥରେ ଏନ୍ତା କରି କରିଦେଖମା। ତାପରେ ଏଟା ମୁଇଁ ସବୁକେ ଭାଙ୍ଗିଦେନି। ତାପରେ ଏଟା ମୁଇଁ ସୁଜି ନେଇଛେଁ ଗିନାଥି, ଗୁଟେ ଗିନା ପାଖାପାଖି ହେବା। ଆମେ ଯଦି ବିସ୍କୁଟ୍କେ ବି ଯଦି ଗ୍ରାଇଣ୍ଡିଙ୍ଗ କର୍ମା ବେଲେ ଗୁଟେ ଗିନା ପାଖାପାଖି ହେବା। ତାପରେ ମୁଇଁ ଲାଗ୍ବାର୍ ବାଗି ଚିନି ନେଇଛେଁ ଅଧା ଗିନା ବାଗି। ତାପରେ ବେକିଂ ପାଉଡର ଏଟା ଛୋଟ୍ ଚାମଚ 1 ଚାମଚ, ଆର୍ ସୋଢ଼ା ଟିକେ ବାଗି ଦେଇ ଦଉଛେଁ, ଖାଇବାର୍ ସୋଢ଼ା। ତାପରେ ଆମେ ଏଟାକେ ଚିକନ୍ କରି ବାଟି ଆନ୍ମା। ଦେଖୁନ୍, ଏଟା ମୁଇଁ ପୁରା ପଲିସ୍ କରି ବାଟି ଆନ୍ଲି, ଚିକନ୍ କରିଦେଲି। ତାପରେ ଏଥି ଆମେ ଏଟା ମୁଇଁ ନେଇଛେଁ ଗୁଟେ ଗିନା ଗୁରସ୍, ଟିକେ ସିଝଲାଟା ନେଇଛେଁ। ତାପରେ ଏଟା ରିଫାଇନ୍ ତେଲ୍ ନେଇଛେଁ ଅଧା ଗିନା ବାଗି। ଆମେ 2 ଗିନା, ତାର୍ ମାନେ ବିସ୍କୁଟ୍ ଆରୁ ସୁଜି 2 ଗିନା ହେବା ବେଲେ ଆମେ ଅଧା ଗିନା ତେଲ୍ ଦେମା, ନେଲେ ଯାହାର ପସନ୍ଦ ହିସାବେ ଘି ବି ଲଗେଇ ପାରବେ। ତାପରେ ଏଇଟା ମୁଇଁ ଭେନିଲା ଏସେନ୍ସ ଥିଲା ଯେ ଟିକେ ଦେଇଦେନି, ଫେର୍ ପାରେ ବାଟି ଆନ୍ନି। ଦେଖୁନ୍, କେତ୍କିଆ ବହଲା ହେଇଛେ, ଆମେ ଦେଖି ଦେଖମା ଟିକେ। ଦେଖୁନ୍, ଏତ୍କିଆ ମୋଟା ହେଇଛେ, ଟିକେ ମୋଟା ରହିଛେ। ତାପରେ ଫିର୍ ଆମେ ଗୁରସ୍ ଟିକେ ଦେଇଦେମା ଆର୍ ଟିକେ ପତଲା କରିଦେମା। ଟିକେ ବେଶୀ ତଥାପି ପତଲା ହେଇଗଲା ଭଳି ଲାଗଲା ମତେ, ଟିକେ ବେଶୀ ଗୁରସ୍ ହେଇଗଲା କି। ତାପରେ ଏଇଟା ମୁଇଁ ଫେର୍ ଟିକେ ବାଗି ସୁଜି ଦେଇ ଦଉଛେଁ, ବେଶୀ ନି, ଚାମଚେ କି 2 ଚାମଚ ବାଗି ହେବା ସୁଜି ଦେଇ ଦଉଛେଁ। ତାପରେ ଏଟାକେ ଆମେ ଟିକେ ରଖିଦେମା, ଯେନ୍ତା ଟିକେ ଫେର୍ ଫୁଲ୍ଲା ବି ହେବା। ରଖିଦେମା ବେଲେ 10-15 ମିନିଟ୍ ଟିକେ ସୁଜି ଆମେ ଟିକେ ଦାନା ଥିସି, ରଖିଦେଲେ ପରେ ଟିକେ ଫେର୍ ପାରେ ଟିକେ ମୋଟା ହେବା। ତାପରେ ଏଟା ମୁଇଁ ଏନ୍ତା ଜାଗା ଗୁଟେ ନେଇଛେଁ, ଯାହାଟାନେ କେକ୍ ଟିନ୍ ଥିବା ବେଲେ କେକ୍ ଟିନ୍ରେ ବି କରିପାରବେ। ତାପରେ ଏଟା ମୁଇଁ ତେଲ୍ ଟିକେ ଦେନି ପେପର୍ ଟିକେ ଥି, ଆରୁ ଘଷି ଦେଇଛେଁ, ଯେନ୍ତା ତଲେ ଟିକେ ନି ଲଟକେନ କି ବେଶୀ ବି ନି ପୁଡ଼େନ। ଦେଖୁନ୍, ବହଲିଆ ହେଇଗଲାନ ରଖିଦେଲାକେ। ତାପରେ ଏଟାକେ ମୁଇଁ ସବୁକେ ଇନ ରୁକିଦେଲି। ଆମେ ସବୁରେ ତ କେତେ ପ୍ରକାରର କେକ୍ ବନଉଛୁଁ, ସୁଜିର, ଅଟାର, ତାପରେ ମଇଦାର ବି ବନଉଛୁଁ, କି ଚକୋଲେଟ୍ ପାଉଡର ବି ଦେଇକରି ଆମେ ବନଉଛୁଁ। ଥରେ ଆମେ ଏନ୍ତା ବିସ୍କୁଟ୍ର ବନାମା। ତାପରେ ଏଟା ମୁଇଁ ବିସ୍କୁଟ୍ ଫିର୍ ଟିକେ ଟିକେ ଛୋଟ୍ ଛୋଟ୍ ଫାଲ୍ କରିଦେଇକରି ପକେଇ ଦଉଛେଁ ଉପରେ, ଟିକେ ସୁନ୍ଦର ଦିଶବା ବୋଲିକରି। ଛୁଆମାନେ ବି ଦେଖିକରି ଆରାମସେ ଖେଇ ପାରବେ, ଭଲ୍ ବି ଲାଗ୍ବା ଖାଏବାର୍ ଲାଗି ମାନକେ। ତାପରେ ଏଟା ଟୁଟି ଫୁଟି ଟିକେ ଥିଲା, ଦେଇ ଦଉଛେଁ ଉପରେ, ଟିକେ ଭଲ୍ ଦିଶବା ବୋଲିକରି। ନିଜର ପସନ୍ଦ ହିସାବେ କାଜୁ କି ବାଦାମ ବି କାଟିକରି ଲଗେଇ ପାରବେ କି ସାଧା ବି ଏନ୍ତା ବନେଇ ପାରବେ। ତାପରେ ଏଟା ମୁଇଁ ନୁନ୍ ଟିକେ ଆଗରୁ ଗରମ କରିଦେଇଥିଲି ନ, ଯେନ୍ ପ୍ରେସର କୁକର୍ ବି ବନେଇ ପାରବେ ନହେଲେ। ତାପରେ ଏଟାକେ ଆମେ ଢକନ୍ ଢାବିଦେମା। ପହିଲା ଗ୍ୟାସ୍ ଟିକେ 2 ମିନିଟ୍ ଟିକେ ହାଇ କର୍ମା, ତାପରେ ପୁରା ସ୍ଲୋ କରିଦେଇଥିମା 20-25 ମିନିଟ୍ ତକ୍। ତାପରେ ଏଟା ମୁଇଁ ଥଣ୍ଡା ହେଇ ସାରିଲା ପରେ ବାହାର କରିଦେଲି। ଆମେ ପହିଲା ଟୁଥପିକ୍ ଗୁଟେରେ କି ଚକୁରି ଟିକେ ଭୁସି ଦେଖମା, ଯଦି ପୁରା ପିଠଉ ଯଦି ନି ଲାଗିଥିବା ଚକୁରି ବେଲେ ଆମେ ତାପରେ ଯେ ବନ୍ଦ କର୍ମା, ବାହାର କର୍ମା। ତାପରେ ଆମେ କେକ୍କେ ଉଲ୍ଟି କରି ଆମେ ବାହାର କର୍ମା, ଯେନ୍ତା ହିଟି ଯିବା। ଦେଖୁନ୍, ଟିକେ ତଥାପି ପୁଡ଼ିଗଲା, ଟିକେ ମୁଇଁ ଭୁଲିଗନି, 40 ମିନିଟ୍ ପାଖାପାଖି ହେଇଗଲା। ଯଦି ଆମେ 30 ମିନିଟ୍ରେ ଯଦି କି 25 ମିନିଟ୍ରେ ଆମେ ଗ୍ୟାସ୍କେ ବନ୍ଦ କରିଦେମା ବେଲେ ଏତ୍କି ବି ନାଇଁ ପୁଡ଼େନ। 30-35 ମିନିଟ୍ ଖାଲି ଲାଗ୍ବା ଆମର୍ କେକ୍ ବନବାର୍ ଲାଗି। ଯେନ୍ ଯଦି ପ୍ରେସର୍ କୁକର୍ରେ ବନଉଛନ୍ ବେଲେ ଆର୍ ଟିକେ ବି ଜଲ୍ଦି ହେଇପାରବା, 20-25 ମିନିଟ୍ରେ। ହେଥିରେ ପେପର୍ ଟିକେ ଲଟକି ଗଲା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ, ତଥାପି ଉଶାସ୍ ହେଇଛେ। ଆର୍ ବେଶୀ ବି ହେନ୍ତା ନାଇଁ ପୁଡ଼ିନ୍, ଟିକେ ଲାଲ୍ ହେଇଛେ ଖାଲି। ତାପରେ ମୁଇଁ କାଟିକରି ଦେଖେଇ ଦଉଛେଁ କେକ୍ କେତେ ପୁରା ନରମ୍ ହେଇଛେ ଯେ। ଦେଖୁନ୍, କାଟ୍ଲେ ଜାନି ହେଇଯାଉଛେ ପୁରା କେନ୍ତା ନରମ୍ ହେଇଛେ ବୋଲିକରି। ଦେଖିକରି ବି ଜାନି ପାରୁଥିବେ ଯେ କେନ୍ତା କେକ୍ ଆମର ଉଶାସ୍ ହେଇଛେ ବୋଲି। ଏନ୍ତା କରି ଯଦି ଆମେ ବନାମା ବୋଲେ ପିଲା ଛୁଆମାନେ ବି ଆରାମସେ ଖେଇ ପାରବେ। ଘିନି ଆନସୁଁ କେକ୍‌ରୁ ବି ଆମର୍ କେକ୍ ପୁରା କେନ୍ତା ବଢ଼ିଆ ବି ଲାଗ୍‌ବା ଆରୁ ଉଶାସ୍ ବି ଲାଗ୍‌ବା। ଏନ୍ତା କରି ଯଦି ବନାବେ ବେଲେ ଆର୍ ପିଲା ଛୁଆମାନେ ବି ଆରାମସେ ଖେଇ ପାରବେ। ଏନ୍ତା କରି ବନେଇ ଦେଖିବେ, ଆର୍ ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର।